ତା ଭିତରୁ ପୁରା କଣ୍ଟା ପାଖେ ଫଲସି ଫଲ୍, ତ କଣ୍ଟାରୁ ବଞ୍ଚିକିନା ଦେଖିନିଅ ଗାଇସ୍, ମୁଇଁ ପୁରା ତୁଲି ନେଇଯାଇସି ଯେତେ ପୁରା। ତ ଗାଇସ୍, ଇଟା ଦେଖିନିଅ କେତେ ସାରା କଟୁକୁଆଁଲି ଦେଖିନିଅ। ହାଏ, ଜୁହାର, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଯେନ୍ତା କି ଏବେ ତ ଦେଖି ପାରୁଥିବ ତମେ, ତ ମୁଇଁ ରଫା ରଫି ଧରିକିନା ସିଧା ବାହାରି ଗଲିନ ସିଧା ଆମର ଖେତ ଆଡ଼େ। ତ ଗାଇସ୍, ଯେହେତୁ ପାନ୍‌ଟା ତ ଲଗାଇଛେ, ତମେ ସବୁ ବ୍ଲଗ୍‌ରେ ଏକା ଦେଖି ଆସିଛ। ଆଉ ଗାଇସ୍, ସେଟା ଛାଡ଼, ପାନ୍ ବାବଦରେ। ଏଇଟା ତ ମୁଇଁ ପାନ୍ ଲଗେଇଥିଲି ସକାଳ ସକାଳ ରଫା ରଫି ଧରିକିନା। ଆଉ ଗାଇସ୍, ଏବେ ଟାଇମ୍ ହେଇଗଲାନ। ତ ଗାଇସ୍, କାଲି ତ ଦେଖଲ ଯେନ୍ତା କି ନେକ୍ସଟ ବ୍ଲଗ୍‌ରେ ତ ଆମେ ଯେନ୍ତା କି ଯାଇଥିଲୁ ସିକେରପାଟ ଦେଖି, ତ ସେନୁ ଫିରୁ ଫିରୁ ବହୁତ ରାତ ହେଇଗଲା। ତ ଗାଇସ୍, ଝୁମରା ଯେନ୍ତା କି ତ ବହୁତ କଲା। ତ ଆଜି ଯେନ୍ତା କି ଲେଟ୍‌କେ ଉଠିନି ଗାଇସ୍, ଆଉ ଲେଟ୍‌କେ ଉଠିନି ଯେ ତ ଏବେ ସିଧା ଆସିଲି, ରଫା ରଫି ଧରନି ଆଉ ଖାନା ପିନା କରିକିନା ଆରାମସେ ପଲେଇ ଆସିନି ଖେତ ଆଡ଼େ ଟିକେ ଦେଖା ଦେଖି କରବାର୍ ଲାଗି। ତ ଗାଇସ୍, ଦେଖା ଦେଖି କାମ ହେଇଗଲାନ କମ୍ପ୍ଲିଟ୍, ଫିର୍ ବି ଆଉ ଟିକେ ଅଛି ତାଲି, ତ ସେଟା ଛାଡ଼। ତ ଗାଇସ୍, ଆଗକେ କିଛି ଦେଖମା, ବ୍ଲଗ୍ ଏନ୍ତା ବନେଇ ରହି। ତ ଆଜିର ବ୍ଲଗ୍ ଏଇନୁ ଷ୍ଟାର୍ଟ କରମା। ସୋ ଚଲୋ ଗାଇସ୍। ଗାଇସ୍, ତାପରେ ତ ମୁଇଁ ସିଧା ଗାଡ଼ି ଧରିକିନା ପଲେଇ ଆସିଲିନ ଆମର ଖେତ୍‌କେ, ଯେନ୍ତା କି ଗାଇସ୍, ଯେନ୍ତା ମୁଗ୍ ଭିଜିଥିନୁ, ତ ସେଟା ଯେନ୍ତା ଜୁତବାର୍ ଲାଗି ମୁଇଁ ସିଧା ଗାଡ଼ି ଧରିକିନା ପଲେଇ ଆସିଲିନ। ଆର୍ ଗାଇସ୍, ଗାଡ଼ିଟା ତ ଆସିଗଲାନ ଜୁତିଛେ। ଆଉ ଗାଇସ୍, ସୁକାଟା ଯେହେତୁ ଦେଖିନ କେନ୍ତା ପ୍ରକାର ଧୂଆଁ ବାହାରୁଛେ, ପୁରା ଖତରା ଧୂଆଁ। ଓ ମାଇ ଗଡ୍, ଧୂଆଁ ଧୂଆଁ ଗାଇସ୍, ଇଆଡ଼େ ଦେଖିନ। ପୁରା ଧୂଆଁ ଧୂଆଁ। ଏ ମାତି ଯିମୁ ମୁଇଁ ସେଫାଲ ଗଲେ ଯେ। ମୁଇଁ କାନ୍ଦିଲେ ଗଛ ସୁକାଟା ସାରୁଥିଲି ନା, ଏଇଟା ମାନେ ହାଣିଥିଲି ନା ପଡ଼ିଥିଲା, ଆରେ ଗୁଣ ଚାପି ହେଲା। ଚଲୋ ସେଫାଲ। ତ ଗାଇସ୍, ଏନ୍ତା ଜୁତୁଛେ କିଛି। କାନ୍ଥେ ଲଇନେ କାଣା କାଣା ଗୋଟେ ଜଗାମା, ତ ଯେହେତୁ ମୁଗ୍‌ଟା ସରିଗଲା, ଏଇନେ ମୁଗ୍‌ଟା ଥିଲା ନା, ଖତମ ହେଇଗଲା, ତ ଗାଡ଼ିଟା ଜୁତୁଛେ। ଗାଇସ୍, ଗୁଣ୍ଡ ମାନେ ଅଧିକା ଶୁଖା ହେଇଯାଇଛେ ନା, ସେଥିର୍ ପୁରା ଖତରା ଗୁଣ୍ଡ ଉଡୁଛେ, ଯେହେତୁ ମାଟିଟା ପୁରା ଶୁଖା ଖଡ଼ଖଡ଼ା ହେଇଯାଇଛେ, ଉଦା ନାଇନ, ତ ସେଥିର୍ ପୁରା ଗୁଣ୍ଡ ଉଡୁଛେ। ଆଉ ଗାଇସ୍, ଶୁଖାରେ କେନ୍ତା ଖୁବୁଛେ, ମାନେ ଆଗରୁ ଏଇଟା ଜୁତା ହେଇଥିଲା ନା, ତ ମାଟି ପୁରା ବହୁତ ଭସ୍ ଭସ୍ କରିଛେ ଦେଖିନ। ଆଗରୁ ଏଇଟା ଜୁତା ହେଇଥିଲା, ତ ମାଟି ଫୁସଫୁସିଆ ଅଛି ଦେଖିନ, ପୁରା ଫୁସଫୁସିଆ। ଗୁଡ଼ ହନ୍ତା କରିଦେଲା ଦେଖିନ, ଗୁଡ଼ ହନ୍ତା କରିଦେଲା ଦେଖିନ, ଏନ୍ତା ହେଇଯାଉଛେ। ତ ସେଥିର୍ ଲାଗି ଜୁତଲେ ଖୁବୁଛେ ନା, ତ ନାଇଁ ଖୁବତା, କାଏଁଥିର୍ ବୋଲେ ଶୁଖା ଅଛି ନା, ସେଥିର୍ ଲାଗି ତ ଶୁଖାଲେ ଦେଖ ଗୁଣ୍ଡ ଉଡୁଛେ ଦେଖିନ। ଏଇଟା ପହେଲା କାସ୍ ଏକା, ମାନେ ଚାଷ ହେଇ ସାରଲା ପରେ ପହେଲା କାସ୍ ଯେ ଦେଖ, ଫିର୍ ବି ଗୁଣ୍ଡ ଉଡୁଛେ। ସୋ ଗାଇସ୍, ଏବେ ଯେନ୍ତା ମୁଇଁ ତ କାମ କରି କରି ପୁରାପୁରି ମୋର୍ ହାଲତଟା ଢିଲା ହେଇଗଲାନ। ଆଉ ଗାଇସ୍, ଯେନ୍ତା କି ଟାଇମ୍ କହିମି ବହୁତ ଓଭର ଟାଇମ୍ ହେଇଗଲାନ, କାଏଁଥିର୍ ବୋଲେ କାମ କାଣା ଗାଇସ୍, ତ ମୁଇଁ ତମକୁ ଯେନ୍ତା କି କହିଦେଇଛେଁ। ତ ଗାଇସ୍, ଏଇଟା ଦେଖିପାରୁଥିବ କି ମାନେ ଆମର ଖେତ୍ ହେ, ତ ଖେତ୍‌ରେ ଯେନ୍ତା କି ଏବେ ମୁଇଁ ବର୍ତ୍ତମାନ ଅଛେଁ। ଆଉ ଗାଇସ୍, ଏଇଟା ଯେନ୍ତା କି JCB ମରା ହେଇଥିଲା, ମୁଇଁ ତମକୁ ଭିଡ଼ିଓଟା କରିନି କି ନାଇଁ କରି, ମୁଇଁ ବ୍ଲଗିଂଟା ଏଥିଟା ହେଲା, ଲେକିନ୍ ମୁଇଁ ଏଥିଟା ଦେଖେଇ ନି ପାରିଲି, ଲେକିନ୍ କହିଛେଁ ଏଇଟା। ତ ସେଟା ଯେହେତୁ JCB ମରା ହେଇଥିଲା, ତ ଏଇନେ ଦେଖ, ଇଟା ମାନେ ଆଉ ବହୁତ ଇଟା ଝାଡ଼ି କୁଟି, ଏନେ ଇଟା ଭନା ମାନେ ବହୁତ ରେ ଅଛେ। ତ ଏଇଟା ଯେନ୍ତା ମୁଇଁ ସାଫ୍ କରି ଆଲା ବେଲକେ ନି ଗାଇସ୍, କାଏଁଥିଲେ ବୋଲେ ଯେହେତୁ ତ ଗଛ କୁଟ ଥିଲେ ନା ଖେତ୍ ପାଖେ, ତା ବୋଲେ ଗଛ କୁଟ ନି ଥିଲେ ମାନେ ରଖବାଟା ଖରାପ ନିସେ, ଏନ୍ତା ନିସେ। ତ ଗଛ କୁଟ ଥିଲେ ଏକା ମାନେ ବାହାର ପାଖେ ଯେନ୍ ଗଛ କୁଟଟା ଥିଲେ ନି ସେଟା ଚାଷ ନି ହୁଏ, ତ ସେଥିର୍ ଏକା ମୁଇଁ ପାଖେ ଏକା ମାନେ ଆମର ଯେତେ ଗଛ ମାନେ ଅଛେ ସେଟା ଆମେ ସବୁ କାଟି ଦେଇଛେଁ। ଆଉ ଯାହା ବାକି ଜାଗାରେ ଗଛ ଅଛେ। ଓକେ, ମୁଇଁ ଇନେ ଯେନ୍ତା କି କାମ କଲା ଟାଇମ୍‌ରେ ଗୁଟେ ବଢ଼ିଆ ଜିନିଷ ଦେଖା ପାଇନି, ମୁଇଁ ତମକୁ ସେଟା ଦେଖେଇ ଦଉଛି। ସୋ ଗାଇସ୍, ଇଟା ଦେଖି ପାରୁଥିବ ଖେତ୍ ଏ, ତ ମୁଇଁ ଇନେ କାମ କରୁଛି ନା, ଇଟା ଯେନ୍ତା କି ଦେଖା ପାଇନି। ତ ଇଟା ଗାଇସ୍ ଦେଖା ମାନେ କଟୁ କୁଆଁଲି। ତ ଦେଖିନିଅ ଗାଇସ୍, କେତେ ପୁରା ଫଲିଛି ଇଆଡ଼େ ଦେଖିନିଅ। ଏନ୍ତା କରି ଆଉ ଇଆଡ଼େ ଦେଖିନିଅ ପୁରା, ଦେଖିନିଅ। ପୁରା ଝୁପା ଝୁପା ଦେଖିନିଅ ଗାଇସ୍, ପୁରା ପୁରି ଝୁପା ଝୁପା ବାଟେ। ଆଉ ମୁଇଁ ଇଆଡ଼େ ଦେଖେଇ ଦଉଛେଁ। ତ ଗାଇସ୍, ଇଟା କାଁ କର, ସେଫ୍ଟିରେ ଟିକେ, ଯେହେତୁ କଣ୍ଟାଟା ଅଛି ନା, ଇଟା କଣ୍ଟା ଗଛ ଏ। ଦେଖିନିଅ କେତେ ପୁରା ଫଲିଛି ଦେଖ। ଓ ମାଇ ଗଡ୍, ଦେଖ। ଗାଇସ୍, କଣ୍ଟା ପୁରା ଲାଗିଛି, ଇଟା ଦେଖିନିଅ। କେତେ ଇଟା କଣ୍ଟା କୁଆଁଲି ଅର୍ ଇଟା ଦେଖିନିଅ ପୁରା ଫଲିଛି। ମାନେ ଇଟା ପାଚବା ନି ତାଲେ ଗୋଟେ ଗୋଟେ ପାଚୁଛି। ଆଉ ତ ସେଠି କଣ ବୋଇଲେ ଏଟା ପୁରା ବହୁତ ଭନା ଏ ଦେଖିନିଅ, ପୁରା ପୁରି ଏଟା JCBଟା ମାରି ଦେଇଛେ, ମରିଗଲା ନା। ତ ଯେନ୍ ପ୍ରକାର କଣ୍ଟା ଅଛି ଯେନ୍ ଦେଖେ ବି ନି ହେବା, ମୁଇଁ ତମକୁ ଫିର୍ ବି ଇଆଡ଼େ ଆରୁ ଅଛି ଦେଖେଇ ଦେଇଛେଁ। ତ ଦେଖିନିଅ ଇଆଡ଼େ ଖତରା ଫଲିଛି, ଇଆଡ଼େ କଞ୍ଚା କଞ୍ଚା ହେଇଛି, କେନେ କେନ୍ତା ପାଚଲା ନା, କେନେ କେନ୍ତା କଞ୍ଚା ଅଛି ଦେଖିନିଅ। କଟୁ କୁଆଁଲି ପୁରା ବହୁତ ସାରା ଅଛି। ଦେଖିନିଅ, ମୁଇଁ ଏନ୍ତା କଲା କଲାଟା ଦେଖିନିଅ, ଏଟା ପାଚଲା ପାଚଲାଟା ମୁଇଁ ଜଷ୍ଟ ତୁଲି ତୁଲି ଖାଉଥିଲି ନା ଦେଖିନିଅ। ବହୁତ ସାରା ଅଛି ଏନେ। କଣ୍ଟାରୁ ପୁରା ବଞ୍ଚି ବଞ୍ଚି, ମାନେ ଏନେ କଣ୍ଟା ଅଛି ନା, ତ ଯେହେତୁ କଣ୍ଟା ଭିତରୁ ପୁରା କଣ୍ଟା ପାଖେ ଫଲସି ଫଲ୍, ତ କଣ୍ଟାରୁ ବଞ୍ଚିକିନା ଦେଖିନିଅ ଗାଇସ୍, ମୁଇଁ ଏଇଟା ପୁରା ତୁଲି ନେଇଯାଇଛେ, ଯେତେ ପୁରା ମାନେ ସେ କଟୁ କୁଆଁଲିଟା ଯେନ୍ତା ତୁଲି ନେଇଯାଇଛେ। ତ ଗାଇସ୍, ଏଇଟା ଦେଖିନିଅ କେତେ ସାରା କଟୁ କୁଆଁଲି ଦେଖିନିଅ। ଏତେଟା ତୁଲି ନେଇଛେ, ମାନେ ଏତେ ଏଇଟା ଏନ୍ତା ତୁଲି ତୁଲା କିନା ଆରାମସେ ଏବେ ଖାଇମି, ଆଉ ପୁରା ସେଫ୍ଟିରେ ତୁଲବାକେ ପଡୁଛେ ଆରାମସେ। ଏବେ ଦେଖ ତୁଲନି, ଆଉ ଗୁଟେ ପାରେ ମୁଠା କିନା ଖାଇମି ତ କେନ୍ତା ମସ୍ତ ଲାଗ୍ବା। ତ ଗାଇସ୍, ଖାଇମା, ଚଲୋ ଗାଇସ୍। ଭଲ୍ ଲାଗୁଛେ, ଲେକିନ୍ ମୁଜି ଟିକେ ଟାଇଟ୍ ଅଛେ, ତ ଯେହେତୁ ମୁଜିକେ ଚାବି ଚାବି ଖାଇବାର ପଡ଼୍ସି ପୁରା, ଯେନ୍ତା କି କହେମା ନା ପୁରା ଚାହାର୍ ଏନ୍ତା, ପୁରା ସେମ୍ ଟୁ ସେମ୍ ଚାହାର୍ ଏନ୍ତା ଲାଗ୍ସି ତ। ଲେକିନ୍ ଚାହାରୁ ଟିକେ ସାନ୍ଟା ଏଇଟା, ମାନେ ଫଲ୍ର ସାଇଜ୍ଟା ଟିକେ ସାନ୍ଟା। ଗାଇସ୍, ମୁଇଁ ତ ସେଟା ଭିଜାମି ବୋଲିକି ମୁଇଁ ତମକୁ କହିଥିଲି। ତ ଗାଇସ୍, ଏବେ ଯେନ୍ତା କି ମୁଇଁ ଫାଇନାଲି ଅଧା କାମ ଯେନ୍ତା କମ୍ପ୍ଲିଟ୍ କରିଦେନି ନ। ଇଟା ଦେଖିନି ୱେର୍, ତ ଗାଇସ୍, ଇଟା ଯେନ୍ତା ଲାଇନ୍ ୱେର୍, ତ ଲାଇନ୍ ବି ଦେଇଦେନି ନ। ତ ଲାଇନ୍ଟା ଅଛି, ଆଉ ଇଟା ପୁରା ସିଧା ଯାଇଛେ ଆମର କୁଆଁକେ, ସାଇଡ଼୍ ଦେଖ ଆମର ମାୟା ଗଛ, ତାଲ ଗଛ ସାଇଡ଼୍। ତ ସେନୁ କରି ଇଟା ଆସିଛେ, ଆଉ ମୋଟରଟା ଫିଟ୍ କରିଦେନି। ଓନ୍ଲି ଖାଲି କାମ ବୋଲେ ଗୁଟେ ଅଛି ନା, ଖାଲି ଫିତା ଟାନବାର୍। ତ ପାଇପ୍ଟା ଟାନି ଦେମା ଏନୁ, ତାପରେ ସେଟା ଭିଜାମା ନା। ତ ମୁଇଁ ପହଲା କମ୍ପ୍ଲିଟ୍ କରିଦେ ସେ କାମଟା। ଏଣ୍ଡ କାଁ ଥିଲେ ବୋଲେ ଲାଇନ୍ କାମ ତ ହେଇଗଲାନ, ଆସଲାନ ଲାଇନ୍, ଆଉ ଖାଲି ବାକି ଅଛି ଖାଲି ପାନି କୁନା ଭରିକିନା ଫିତାଟା ଖାଲି ଟାନବାର ଅଛି ସେନକେ। ତ ଏଇଟା କାମକେ ଖାଲି କମ୍ପ୍ଲିଟ୍ କରିଦଉଁ। ମୁଇଁ ପାନି ଦେଇକିନା ମାନେ ଝିଟୁଥିନି ଆମର ବାରିରେ, ଆଉ ଗାଇସ୍, ଝିଟଲା ଟାଇମ୍ରେ ଏକା ଠିକ୍ ମାନେ ଭାଗେ ଝିଟିଥିନି, ଆଉ ଯେନ୍ତାକି ଲାଇନ୍ଟା ପଳେଇଗଲା। ତ ଅଟକିନିନ, ମିନିମମ୍ ଅଧା ଘଣ୍ଟା ଅଟକିନିନ। ତ କାଁ କର୍ମା ଗାଇସ୍, ଲାଇନ୍ ତ ନିଆଲା, ଯେହେତୁ ଟାଇମ୍ ହେଲାନ, ଏବେ ଯେନ୍ତାକି ନାଇଟ୍ ହେଇଯିବା, ସନରାଇଜ୍। ତ ଯେନ୍ତାକି ବେଲ୍ ବୁଡ଼ି ଆଲାନ, ତ ଗାଇସ୍, ଇନୁ ଆରୁ ଆଗକେ ରହିନି ହୁଏ ନା, ତ କାଁ ଥିଲେ ବୋଲେ ନାଇଟ୍ ହେବା ନା, ଏନେ କାମ କରବା। ଓ ଗାଇସ୍, ମୁଇଁ ତ ଏବେ ମାନେ ଏତେ ଟାଇମ୍ ହେଲାନ, ସନ୍ଧ୍ୟା ହେଲାନ, ତ ତ ମୁଇଁ ଯେନ୍ତା ଗାଧବାନି ଚାଲି, ତ ଗାଇସ୍, ଗାଧା ପାଧା କରିନେମା, କାଁଥି ବୋଲେ ହେତିର୍ ବୋଲେ ଏଖା, ମାନେ ଜହ ରାତି ହେଇଗଲା ବୋଲେ ଗାଧଲେ ନି ଯିବା ତ ଥଣ୍ଡା ହେଇଯିବା, ତ ସେଥିର୍ ଏଖା ମାନେ ସୂର୍ଯ୍ୟଟା ଥିକିନା ଗାଧେଇ ଦେମି। ତ ଟିକେ ଅଲଗା ଲାଗ୍ବା, ପଛେ ଜହ ଥଣ୍ଡା ଲାଗ୍ବା ନା, ତ ସେଥିର୍ କାମଟା ବନ୍ଦ। ଇଟା ଦେଖିନେ ଗାଇସ୍, ସେତେ ଧରି ଏନ୍ତା ଅଧା ଇଟା ଭିଜେଇଥିନି ନା, ଆଉ ଖାଲି ବାକି ଜଷ୍ଟ ଇଟା ଥିଲା, ଯେନ୍ତା କି ଭିଜଲାଟା ନି ଭିଜଲାଟା ତ ଫରକ ବାରି ହେଇଛେ ଦେଖିନିଅ, ଏନ୍ତା କିଛି ଇଟା ଶୁଖା, ଆଉ ଏଇଟା ଯେନ୍ତା କି ଉଦା। ଆଉ ଏଇଟା ଯଦି ଫିତା ମାନେ ଆମର ପାଇପଟା ଯେନ୍ ପକେଇଥିନି, ତ ଏଇଟାକେ ଏବେ ଚେତିବାକେ ପଡ଼ବା, ତ ବହୁତ ଲମ୍ବାଟା ନା, ତ ତାହେଲେ ଏଇଟାକେ ଚେତି ପକାମା ନା। Hello guys. Show guys, ଯେନ୍ତା ନାଇଟ୍ ହେଲା ମୁଇଁ ସେନ୍ତା ପଲେଇ ଆସିଲି ଫିର୍ ନ ସେ ସିଗରପଡ଼ା ମୁସଲ ଦେଖବାର୍। ଆଉ ଗାଇସ୍, ଏବେ ଜଷ୍ଟ ମୁଇଁ ଅଛେ ମୀନା ମାର୍କେଟରେ। ଆଉ ଗାଇସ୍, ଦେଖପାରୁଥିବ ମୀନା ମାର୍କେଟ, ତ ଫଙ୍କସନ୍ ମୁଇଁ ଷ୍ଟେଜ୍ ପାଖେ ନି ଯିବାର। ତ ଗାଇସ୍, କାଣା ଡେଲି ଦେଖମା ଷ୍ଟେଜ୍ ପ୍ରୋଗ୍ରାମ, ତ ମୁଇଁ ଖାଲି ଜଷ୍ଟ ଏନ୍ତା ଆସିଥିଲି, ତ ଯେହେତୁ ଭିଡ଼ିଓଟା ଏଣ୍ଡ କରବାର୍ ଲାଗି ଏଣ୍ଡ ନାଇଟ୍ ନା, ତ ସେଥିରେ ବୁଲି ଆସବାର୍ ଲାଗି। ତ ଗାଇସ୍, ଦେଖମା ଆଗେ କାଣା ହେବା ଯେ।